ହ୍ୟାଲୋ, ହାଏ, ନମସ୍ତେ ଫ୍ରେଣ୍ଡ। ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ଆପଣମାନେ ଭଲସେ ଥିବେ। ମୁଇଁ ବି ବହୁତ ଭଲସେ ଅଛେଁ। ଆଜି ଗୁଟେ ଛୋଟିଆ ଭିଡ଼ିଓକେ ଆପଣମାନଙ୍କୁ ବହୁତ ବହୁତ ସ୍ୱାଗତ। ଦେଖୁନ୍ ଫ୍ରେଣ୍ଡ, ଇଟା ଆମେ ଯାଉଛୁଁ ଆମର୍ ଗାଁ, ଆର୍ ସେଠାନେ ମୋର୍ ଝିଆରୀ ବିହା ହଉଛନ୍। ବଏଲେ ଆଜି ବିହା ତାକର୍, ଆର୍ ମାଏଟ୍ ପଡଲା ଦିନୁ ତ ଯେଇ ନି ହେଲା ଫ୍ରେଣ୍ଡ। ଆରୁ କାଣା କର୍ମା, ଭିଡ଼ିଓରେ କଣ୍ଟିନ୍ୟୁ ଥାଉନ୍। ଆଜି କାଣା କାଣା ହଉଛେ, କାଣା କାଣା କରୁଛେଁ, ମୁଇଁ ସବୁ ଆପଣମାନଙ୍କର୍ ସାଙ୍ଗେ ସେୟାର କରମି। ଆର୍ ଦେଖୁନ୍, ଇଟା ସମସ୍ତେ ରେଡ଼ି ହେଇକରି ଇଟା ପଲେଇ ଆସିଥିନୁ ଗେଟ୍ ଠାନ୍କେ। ଅଟୋ ନି ଆସିଥାଇ ବଏଲେ ଇଟା ଟାକିଥିନୁ। ମୋର୍ ଭିଡ଼ିଓ ଯଦି ଆପଣମାନଙ୍କୁ ଭଲ୍ ଲାଗ୍ସି ବଏଲେ ଲାଇକ୍, ସେୟାର, କମେଣ୍ଟ ଆର୍ ସବସ୍କ୍ରାଇବ୍ କରବାକେ ନି ଭୁଲବେ। ପାଖେ ଥିବା ବେଲ୍ ଆଇକନ୍କେ ପ୍ରେସ୍ କରିଦେବେ, ତାହେଲେ ଯେ ମୁଇଁ ଯେକୌଣସି ଭିଡ଼ିଓ ଛାଡ଼ଲେ ଆପଣମାନଙ୍କର ପାଖକେ ପହଞ୍ଚି ପାରବା। ଯିଏ ଯିଏ ସବସ୍କ୍ରାଇବ୍ କରିଛନ୍ ସେମାନଙ୍କୁ ବହୁତ ବହୁତ ଧନ୍ୟବାଦ, ଆର୍ ଯିଏ ଯିଏ ନୂଆ ଅଛନ୍ ପ୍ଲିଜ୍ ସବସ୍କ୍ରାଇବ୍ ଟେ କରିଦେବେ। ଦେଖୁନ୍ ଫ୍ରେଣ୍ଡ, ଇଟା ଅଟୋ ଆସି ଯାଇଥିଲାନ, ଆର୍ ଆମେ ବସିକରି ଇଟା ଯାଉଥିନୁ। ଦେଖୁନ୍ ଫ୍ରେଣ୍ଡ, ଇଟା ଆମେ ପହଞ୍ଚି ଗଲୁନ, ଆରୁ ଇଟା ଏଠାନେ ଏକା ଗେଟ୍ ଲଗା ହେଇଥିଲା ବାହାରେ। ଆର୍ ଭିଡ଼ିଓରେ କଣ୍ଟିନ୍ୟୁ ଥାଉନ୍। ଦେଖୁନ୍, ଇଟା ପୋଷ୍ଟର ବି ଲଗା ହେଇଛେ ଦୁଇ ଜଣଙ୍କରଟା, ମୋର୍ ଝିଆରୀ ଆଉ ମୋର୍ ଝିଆରୀ ଜୁଏଁର। ଦେଖୁନ୍, ଆଗକେ ଆଗକେ କାଣା କାଣା ହଉଛେ ଯେ। ଆମେ ପଲେଇ ଆସିଲୁନ ଫ୍ରେଣ୍ଡ ଘରକେ। ଆର୍ ଦେଖୁନ୍, ଇଟା ହଉଛେ ଆମର୍ ଘର୍। ଏତେ ଅନ୍ଧାର୍ ହେଇଥିସି ଯେ କହେଲେ ନି ସରେନ, ଦିନ୍ ବେଲେ ବି ଅନ୍ଧାର୍ ଲାଗୁଥିସି। ଦେଖୁନ୍, ଇଟା ଆମର୍ କ୍ୱାର୍ଟର, ଆର୍ ସବୁ କ୍ୱାର୍ଟରର ସାମ୍ନାରେ ଗୁଟେ ଗୁଟେ ବାହାରକେ ଯିବାର୍ ଲାଗି ଗେଟ୍ ଲଗା ହେଇଛେ। ଇଟା ହଉଛେ ଆମର୍ ସାନ୍‌ଟା କ୍ୱାର୍ଟର। ସବୁ ଖାଲି ଖାଲି ଥିଲା, କିଏ ତ ଘରେ ନି ରହୁଥାଇ, ଖାଲି ଆମର୍ ବଡ଼୍ ଘରେ ରହେସନ୍ ଘରେ। ଦେଖୁନ୍, ହେଟା ଉପରକେ ଯିବାର୍ ଲାଗି ସିଢ଼ି ଉପରେ ବି ଅଛେ। ଚାଲୁନ୍ ଯିମା ଫ୍ରେଣ୍ଡ, ବିହାଘର୍ ଆଡ଼େ କାଣା କାଣା କରୁଛନ୍ ଯେ ଟିକେ ଦେଖମା। ଦେଖୁନ୍, ଇଠାନେ ଇଟା ପୂଜା କରୁଥିଲେ। ଇଟା ହଉଛନ୍ ମୋର୍ ଦେଢ଼ ଶ୍ୱଶୁର୍, ଆରୁ ଇଟା ହଉଛେ ଆମର୍ ଖୁଟା। ଇଠାନେ ପୂଜା ନି କଲେ ଆମର୍ କୌଣସି କାମ୍ ନି କରନ୍। ପୂଜା ଆଗୁ କରସନ୍, ତାପରେ ଯେ କୌଣସି କାମ୍ କରସନ୍। ଦେଖୁନ୍, ଇଟା ପୂଜା କରିଦଉଛନ୍, ଆର୍ ଚାର୍ ଜାଗାରେ ପାଞ୍ଚ ଜାଗାରେ ପୂଜା କରସନ୍। ଇଟା ହେଠାନେ ପୂଜା କରି ସାରଲେ ଖୁଟା ଠାନେ, ଆରୁ ଇଟା ଦୁଆରେ ଫେର୍ ପୂଜା କରୁଛନ୍। ଭିଡ଼ିଓରେ କଣ୍ଟିନ୍ୟୁ ଥାଉନ୍, କାଣା କାଣା କରସୁଁ ଆମେ ଆମର୍ ଘରେ ଯେ ଦେଖାମି ଆପଣମାନଙ୍କୁ। ଦେଖୁନ୍ ଫ୍ରେଣ୍ଡ, ଦୁଆରେ ପୂଜା କରି ସାରଲେ ଆର୍ ଇଟା ଯାଉଛନ୍ ଆଉ ଗୁଟେ ଜାଗାକେ। ଆର୍ କାଁ କାଁ ପୂଜା କରସନ୍ ଯେ ମୁଇଁ ତ ଜାନିନି, ସେ ନାନୀ କରସନ୍ ଆମର୍ନୁ ସବକର୍ନୁ ବଡ଼ଟା ଯିଏ। ଆର୍ ତାମାନେ ସବୁବେଲେ କରସନ୍ ବଏଲେ ତାମାନେ ଜାନିଛନ୍। ଆମେ ତ କେଭେ କରୁନି। ଆରୁ ଦେଖୁନ୍ ଫ୍ରେଣ୍ଡ, ଇଟା ପୂଜା କରି ସାରଲେନ ଏଠାନେ ବି। ଭିଡ଼ିଓରେ କଣ୍ଟିନ୍ୟୁ ଥାଉନ୍। ପୂଜା ପୂଜି ସଇଲା ଫ୍ରେଣ୍ଡ, ଆର୍ ଇଟା ଆମେ ଯାଉଥିନୁ ପାନ୍ ପଲଟେଇ। ଏଇଟା ସବୁ ମୋର୍ ଝିଆରୀ ମାନେ ଡାନ୍ସ କରୁଥିଲେ। ଆମେ ପାନ୍ ପଲଟେଇ ଗଲେ ଫ୍ରେଣ୍ଡ, ମନ୍ଦିର୍ ଯୋଉ ଅଛେ ମହାଦେବ୍ ମନ୍ଦିର୍, ସେଠାନ୍କେ ଯିବାକେ ପଡ଼୍ସି। ସେଠାନୁ ମହାପୁରୁକେ ଆଗୁ ନଡ଼ିଆ ଧୂପକାଠି ପୂଜା ପୂଜି କରି କରି, ତାପରେ ଦେଇକରି, ତାପରେ ସେ ମନ୍ଦିର୍ରୁ ପାନ୍ ଆନିକରି, ତାପରେ ଯେ ପାନ୍ ପଲଟା ଉପରେ ପାନି ଆନିକରି ପୂଜା କରାହେସି। ଦେଖୁନ୍ ଫ୍ରେଣ୍ଡ, ଇଟା ହଉଛନ୍ ମୋର୍ ମାଇଁ, ଆର୍ ଭିଡ଼ିଓ କରବ ବୋଲିକରି କହୁଥିଲେ। ଦେଖୁନ୍, ଇଟା ଚାଲିଗଲା ଡାନ୍ସ। ବହୁତ ଦୁରିଆ ଫ୍ରେଣ୍ଡ, ପାନ୍ ପଲଟେଇ ଯିବାକେ ପଡ଼୍ସି, ପୁରା 1.5 କିଲୋମିଟର ହେଇଯିବା। ଆର୍ ଯେନ୍ ଖରା ହଉଥିଲା ଯେ ଖରାରେ ଚାଲି ଚାଲି ଆଏବାର୍ ଲାଗି ତ ଧର୍ ସମାନ୍ ଲାଗୁଥିଲା। ହେଲେ ବି ଆମର୍ ନନୀ ମାନେ ନି ଇଟା ଥକୁଥାଇ ଆର୍ ଡାନ୍ସ କରୁଥିଲେ। ଛୁଆମାନଙ୍କର ଗୁଟେ ଖୁସି ଆର୍ ବିହା ବନ୍ଧା ଟିକେ ହେଲେ ଡାନ୍ସ କରବେ, କାଣା କରବେ, ହେଥିର୍ ଲାଗି ସେମାନେ ସମସ୍ତେ ଏକା ଡାନ୍ସ କରୁଥିଲେ। ଦେଖୁନ୍ ଫ୍ରେଣ୍ଡ, ଇଟା ଚାଲିଛେ ଡାନ୍ସ, ଆର୍ ଆଗକେ ଆଗକେ ଭିଡ଼ିଓରେ କଣ୍ଟିନ୍ୟୁ ଥାଉନ୍। ଦେଖୁନ୍, ଇଟା ମୋର୍ ମାଇଁ ଆରୁ ଆମର୍ ଘରର୍ ବଡ଼ଟା ବୋଇଲେ ଆମର୍ନୁ ବଡ଼ଟା, ସେ ଡାନ୍ସ କରୁଥିଲେ। ମତେ ବି ଡାନ୍ସ କରବୁ ବୋଲୁଥିଲେ ଯେ ମୁଇଁ ନାଇଁ ବଏନି। ଇଟା ହଉଛେ ଗାଁ ଭିତର୍, ଗାଁ ଭିତର୍କେ ପଲେଇ ଆସ୍ନୁ ନ। ଆର୍ ଇଟା ହଉଛେ ଲୁକାପୁଡ଼ା ହାଇସ୍କୁଲ। କଣ୍ଟିନ୍ୟୁ ଥାଉନ୍, ଦେଖାମି ଆପଣମାନଙ୍କୁ ସବୁ ଲୁକାପଡ଼ା ଗାଁ ଏକା ଆଜି। ହାଇସ୍କୁଲ ବାହାରୁ ତ ବହୁତ ସୁନ୍ଦର ଦିଶୁଥିଲା, ଯେହେତୁ 5T ହେଇଛେ। ଇଟା ହଉଛେ ଫ୍ରେଣ୍ଡ ଗାଁ ଭିତର୍। ଆର୍ ଦେଖୁନ୍, ଇଟା ଆମେ ପଲେଇ ଆସ୍ନୁ ନ ବନ୍ଧ ପାଖ୍କେ ପୁରା। ଆର୍ ସମସ୍ତେ ଡାନ୍ସ କରି କରି ଆସୁଥିଲେ। ଇଟା ହଉଛେ ଫ୍ରେଣ୍ଡ ବନ୍ଧ, ଆର୍ ଇଟା ହଉଛେ ମଣ୍ଡଲି। ଇଟା ନୂଆ ବନୁଛେ, ଦେଖୁନ୍। ଆର୍ ଇଠାନେ ମହାପ୍ରଭୁ ବି, ବୋଇଲେ ମହାଦେବ୍ ମନ୍ଦିର୍ ବି ଅଛେ। ଇଟା ହଉଛେ ମହାଦେବ୍ ମନ୍ଦିର୍। ଇଟା ନୂଆ ନୂଆ କାମ୍ ମାନେ ଚାଲିଛେ ବୋଇଲେ, ଆର୍ କଲର୍ ବି କରୁଥିଲେ ଭିତରେ ସମସ୍ତେ। ଇଟା ଅଥା ହେଇଯାଇଥିଲେ ବୋଇଲେ ଆଇଲେ ଆର୍ ସମସ୍ତେ ଗଛ୍ ତଲେ ବସଲେ ଆଘ, ଆର୍ ପଛେ ଯେ ପାନ୍ ପଲଟେଇ ଯିମା ବୋଲିକରି କହୁଥିଲେ। ଇଟା ମୋର୍ ମାଇଁ ଆରୁ ମୋର୍ ବୁହେନ୍ ମାନେ ଆରୁ ମୋର୍ ନାନୀ କରି ହାଏ କରୁଥିଲେ। ଦେଖୁନ୍, ଇଟା କ୍ୟାମେରା ବାଲା ମାନେ କିନ୍ଦରୁଛନ୍, କ୍ୟାମେରା ବାଲା ମାନେ ବି ଆସିଥିଲେ, ବୋଇଲେ ଡକେଇଥିଲେ ଯେ। ଦେଖୁନ୍, ଇଆଡ଼େ ଚାଲନୁ ଇଟା ବନ୍ଧକେ, ଆର୍ ବନ୍ଧ ଦେଖୁନ୍ କେତେ ବଡ଼୍ ହେଇଛେ ଆର୍ କେତେ ସୁନ୍ଦର୍ ହେଇଛେ ଯେ। ଏଠାନେ ଇଟା ପୂଜା କରବାର୍ ଲାଗି ଆସିଛନ୍। ଦେଖୁନ୍ ଫ୍ରେଣ୍ଡ, ଆପଣମାନଙ୍କୁ ମୁଇଁ ଦେଖେଇ ଦଉଛେଁ ବନ୍ଧ ସବୁଆଡ଼େ ଟିକେ। ଦେଖୁନ୍, ଇଟା ଚାରିଆଡ଼େ କେତେ ସୁନ୍ଦର୍ ଏକା ହେଇଛେ ବନ୍ଧ। ଆର୍ ଇଟା ପାନ୍ ବୁଡ଼ାଲେନ ପୂଜା କରବାର୍ ଲାଗି। ଆଘେ ପୂଜା କଲେ ଆର୍ ପଛେ କାଞ୍ଚିରେ ପାନ୍ ଆନୁଛନ୍। ଏଟା ନାନୀ ଗୁଟେ ପୂଜା କରୁଥିଲେ। ସରିଗଲା ପୂଜା ପୂଜି ଫ୍ରେଣ୍ଡ। ଜାନୁନ୍, ଇଟା ଦେଖୁନ୍, ପଲେଇ ଆସ୍ଲୁନ ପୂଜା ପୂଜି କରି କରି। ଆର୍ ଇଟା ମୁଇଁ ନାନୀ ନାଚ୍ମି ବଏଲା ଯେ କଲସ୍ ଧରି ଦେଇଥିନି ତାର୍ଟା। ଇଟା ସମସ୍ତେ ନାଚୁଥିଲେ ଫ୍ରେଣ୍ଡ, ଆମର୍ ବାବୁମାନେ ବି ପଲେଇ ଆସିଥିଲେ ବେଲେ ମୋର୍ ପୁତ୍ରା ପୁଅମାନେ, ମୋର୍ ଭଞ୍ଜାମାନେ ସମସ୍ତେ ନାଚୁଥିଲେ। ଭିଡିଓରେ କଣ୍ଟିନ୍ୟୁ ଥାଉନ୍। ଦେଖୁନ୍, ପଲେଇ ଆସ୍ଲୁନ ଆମେ ଇଟା ଘରକେ। ସେମାନେ ଡାନ୍ସ କରି କରି ଯିମୁ ଆର୍ ତମେ ଯାଅ ବୋଇଲେ। ବହୁତ୍ ଲେଟ୍ ହେଇଯାଇଥିଲା ନ, ପ୍ରାୟ 1:30 ବାଜି ଯାଇଥିଲା ନ, ହେଥିର୍ ଲାଗି। ଏଇଟା ଘରୁ ଘର୍ ସାତ୍ ଘରୁ ପାନ୍ ଆନସନ୍ ଯେ ଏଇଟା ମୋର୍ ମାଇଁ ଘର୍ ଘର୍ ଏଇଟା, ମୋର୍ ମାଇଁ ଏଇଟା ପାନ୍ ଦଉଥିଲେ ଆମକୁ। ଏଇଟା ହଉଛନ୍ ବଡ଼ଟା ଆର୍ ସେଟା ସାନ୍ଟା। ଦୁଇ ଘରନୁ ଆନ୍ନୁ ପାଏନ୍। ଆର୍ ଅଲଗା ଅଲଗା ଟାଇଟିଲ୍ ନି ନ ସାତ୍ ଘରୁ ବୋଇଲେ ଆର୍ କିନି ଯାହାର୍ ଯାହାର୍ ଘରୁ ହେଲେ ସାତ୍ ଘରୁ ପାଏନ୍ ଆନ୍ଲେ ତ ହେଇଯିବା ବୋଲିକରି କହେଲେ। ଆରୁ ଏଇଟା ଚାଲୁଥିନୁ ଆମେ ପାଏନ୍ ନେଇ। ଦେଖୁନ୍, ଏଇଟା ସମସ୍ତଙ୍କୁ ମୁଇଁ ଦେଖେଇ ଦଉଥିନି। ଏଇଟା ଯାଉଥିନୁ ମୋର୍ ନାନୀ ଘରକେ। ଆର୍ ସରିଗଲା ପାଏନ୍ ଅନା ଉନି ଫ୍ରେଣ୍ଡ, ସାତ୍ ଘରୁ ପାଏନ୍ ଆନି ସାଇନୁନ। ଏଇଟା ଆନିକରି ବେଦିରେ କାଞ୍ଚି ମାନେ ରଖି ଦଉଥିନୁ। ଆର୍ ଏଇଟା ଆମର୍ ଦେବତା ଘରକେ କଲସ୍ ନେଇକରି ଯାଉଥିନୁ। ଦେବତା ଘରେ ଏକା କଲସ୍ ରଖସନ୍ ପରେ, ମୁଇଁ ତ ନି ଜାନି କି ଭାଇ, ଏଇଟା ମୋର୍ ଲାଗି ବି ଫାର୍ଷ୍ଟ ଟାଇମ୍ ଆର୍ ଆପଣମାନଙ୍କର୍ ଲାଗି ବି ଫାର୍ଷ୍ଟ ଟାଇମ୍। ଏଇଟା ହଉଛେ ଆମର୍ ଦେବତା ଘର୍, ଆର୍ ଏଇଟା ହଉଛେ ମୋର୍ ନାନୀ, ସବକର୍ନୁ ବଡ଼ଟା, ଯେ ପୂଜା ପୂଜି କରସି। ତାମାନେ ନିଜେ ଘରର୍ କାମରେ ବ୍ୟସ୍ତ ରହୁଛେ ଫ୍ରେଣ୍ଡ। ଆଉ ଗୁଟେ ଭିଡିଓରେ ଦେଖବାର୍ ଲାଗି ପାଇବେ ବିହାରଟା।